ଜୟ ମା ସମଲେଇ। ଆମର୍ ଏସିଡ଼୍‌ର ପ୍ରୋବ୍ଲେମ୍, ଏସିଡ଼୍ ହଉଛେ, ଏସିଡ଼୍ ହଉଛେ ବୋଲୁଛୁଁ, ଏସିଡ଼୍‌ର ଆମର୍ ପ୍ରୋବ୍ଲେମ୍ ହଉଛେ। ଆମେ ଯଦି ବିଶ୍ୱାସ କର୍ମା, ଆମେ ଯଦି ବି ମାନ୍ମା ବେଲେ ଆମର୍ ଏସିଡ଼୍‌ର ମେନ୍ କାରଣ ହଉଛେ, ଆମେ ଏକ୍ ତ ଖାନା ପିନା ଖାଉଛୁଁ ଗଡ଼ମଡ଼ି, କେନ୍ ଟାଇମ୍‌ରେ କେନ୍ତା ଖାଇବାର୍ କଥା, କେନ୍ତା ରହେବାର୍ କଥା, କେନ୍ତା ପିଇବାର୍ କଥା, ଆମେ ନି ଜାନ୍ବାର୍। ତ ଆମେ ଯଦି ବି ନି ବି ଜାନୁଛୁଁ ଯଦି ବେଲେ ସତର୍କ ତ ରହେବାର୍ ପଡ଼ବା ଆମର୍ ଦିହେଁ କା'ଯେ। ଯଦି ବି ଆମେ ମାନ୍ମା ବେଲେ ସକାଲୁ ସବୁଦିନ ଉଠ୍ଲା ପରେ ପାଏନ୍ ଟିକେ ଉଷୁମ୍ କର, ଉଷୁମ୍ ଯେନ୍ତା ଗରମ୍ ହେବା, ଯେନ୍ତା ଗରମ୍ କରିକି ଟିକେ ଉଷୁମ୍ ଏତ୍କିରିଆ ଗରମ୍ କରିକରି ପାନିକେ 2 ଗିଲାସ୍ ପାନି, 400 ml ଯେନ୍ତା ହେବା, 2 ଗିଲାସ୍ ପାନିକେ ବସିକରି, ଏନ୍ତା ବସିକରି ପିଇବେ, ଏନ୍ତା ବସିକରି ପିଇବେ, 2 ଗିଲାସ୍ ପାନି ପିଇବେ। 2 ଗିଲାସ୍ ପାନି ପିଇଲା ପରେ ଅଟୋମେଟିକ୍ 2 ମିନିଟ୍ ପରେ, 2 ମିନିଟ୍ ପରେ ଲାଟ୍ରିନ୍ ଲାଗ୍ବା। 2 ମିନିଟ୍ ପରେ ଲାଟ୍ରିନ୍ ଲାଗଲେ ଝାଡ଼ା ସଫା ଯିବା। ଝାଡ଼ା ସଫା ଗଲେ ଏସିଡ଼୍‌ର ପ୍ରୋବ୍ଲେମ୍ ନି ହୁଏ। ଇଟା ହଉଛେ ଏସିଡ଼୍‌ର ମେନ୍ କାରଣ। ଜୟ ଜଗନ୍ନାଥ।